ସାୟା ବାବା କି। ପ୍ରଭୁ ଜାଣିଲୁ ତୁ କିଏ, ପ୍ରଭୁ ଜାଣିଲୁ ତୁ କିଏ, ପ୍ରଭୁ ଜାଣିଲୁ ତୁ କିଏ, ପ୍ରଭୁ ଜାଣିଲୁ ତୁ କିଏ। ମୋର ଚପଲ ବୁଲାଏ ସାରା ଜଗତ, ମହାଭାରତ, ମହାଭାରତ। ଛି, ଛି, ଛି ରେ ନନି, ଛି। ଛି, ଛି, ଛି ରେ ନନି, ଛି। ଛି ରେ, ଛି ରେ ନନି, ଛି। ଛି ରେ, ଛି ରେ ନନି, ଛି। ଭକ୍ତମାନେ ସଭେ କେତେ କେତେ ଦୂରୁ ଦୂରୁ ଦୂରାନ୍ତରୁ ଆଇଛ। କିଏ ଲକ୍ଷ୍ମୀ ବସ୍ ଥି ଆଇଥିବ, କିଏ ଲିଫ୍ଟ ମାଗିରି ବି ଆଇଥିବ, କିଏ ଟ୍ରେନ୍ ଥି ଆଇଥିବ, କିଏ ମାଲଗାଡ଼ି ଥି ପଲେଇ ଆଇଥିବ। ମୁଇଁ ତ ଚାଲି ଚାଲି ଆଇଛେଁ ଆଜ୍ଞା। ଚାଲି ଚାଲି ଆଇଛ ବୋଲେ ତ ପାଖେ ଆଇଥିବ ନା, ଦୂରୁ ତମେ ଚାଲିକି ଆଇଥିବ। ଯେ ବି ଯେତ୍କି ଦୂରୁ ଆଇଛ, ଯାର୍ ଯାର୍ କାର୍ ଛିଡ଼ଲା, କାର୍ ପୁଡ଼ଲା, କାଟା ହେଲା, ନାଇଁ ହେଲା, ମାନେ ଯାର୍ ଯେନ୍ଟା ମନସ୍କାମନା ଅଛେ, ଅସୁବିଧା ସୁବିଧା, ସବୁ ଜଣ। ମୁଇଁ ତମର ଆଗରେ ଛିଡ଼ା ଅଛେଁ, ଅସୁବିଧା ମାନେ କହ। ବାବା। ବୋଲୋ ସାୟା ବାବା କି। ବୋଲୋ ସାୟା ବାବା କି। ହେଲା, ହେଲା, ହେଲା। ଭକ୍ତମାନେ, ଯାର୍ ଯେନ୍ଟା ଅଭିଯୋଗ ଅଛେ, ସଭେ ନିଜ ନିଜର ଅଭିଯୋଗ ଜଣ। ମୁଁ ଡାଇରେକ୍ଟ ପ୍ରଭୁ ସାଙ୍ଗେ, ମୋର୍ ଆତ୍ମା ସାଙ୍ଗେ, ତାହାକୁ ମୁଁ ଶୁଣେଇକରି କହିଛେଁ ଯେ ଭକ୍ତମାନଙ୍କର ନିଜର ମନର ତାର ମାନେ ଇଟା କର୍ମି ବୋଲି। ମାନେ କହ, ଭକ୍ତମାନେ କହ, ଜଣେ। ବୋଲୋ ସାୟା ବାବା କି। ଜୁହାର ବାବା। ଜୁହାର, ଜୁହାର ବାବା। ଆସ, ଆସ। ମୁଇଁ 400 କିଲୋମିଟର ନୁ ଆଇଛେଁ ବାବା। 400 କିଲୋମିଟର ନୁ ଆଇଛ? 400 କିଲୋମିଟର ନୁ ଆଇଛେଁ। ଆର୍ ମୋର୍ କନିଆ ଗୁଟେ କଥାଟେ କହି ପଠେଇଛେ, ତାର୍ ଦେହ ଅସହ୍ୟ ଅଛେ, ଆସି ନାଇଁ ପାରେ। ହଁ। ବେଲେ ମୋର୍ ମାଧ୍ୟମ ଦେଇ କହି ପଠେଇଛେ। ହଁ, କହ, ଆଚ୍ଛା, କହ। ଆପଣ ଯେନ୍ ଚଷମାଟା ନାଇଁ ପିନ୍ଧିଛନ୍ କାଏଁ? ହଁ। ଇ ଚଷମାଟା ତା ମାନେ କିଏ ପିନ୍ଧିଛେ ଆଜ୍ଞା? ଇ ଚଷମାଟା ତା ମାନେ ତମର ମାନେ ତମେ ଭାବୁଛ ଚଷମାଟା କାଣା ମୁଇଁ ପିନ୍ଧିଛେଁ ବୋଲି ଭାବୁଛ? ଇ ଚଷମାଟା ମୋର୍ କାନ୍ ପିନ୍ଧିଛେ ଆର୍ ନାକ୍ ପିନ୍ଧିଛେ, ଦେଖ। କାନେ ଏଟା ହେଲା, ଆର୍ ନାକେ ଥୁ ହେଲା। ତମେ ଆଁଖ୍ ପିନ୍ଧିଛେ ବୋଲି ଭାବୁଛ? ତମେ ବାବା କାଣା ତମେ ତମର ମାନେ ମେଟ୍ରିକ ଫେଲ୍ ଭାବୁଛ, ଛୋଟ ଡିଗ୍ରୀ ଭାବୁଛ, MB, MB। ବୋଲୋ ସାୟା ବାବା କି। ଜୟ। ଠିକ୍ ଅଛେ ଆଜ୍ଞା। ଆଉ ଗୁଟେ କଥା, ମୋର୍ କଥା ଆଜ୍ଞା। କହ ବଚ୍ଚେ, କହ। ମୁଇଁ ଅପରା ଦେଖି ଗଲେ ବେଲବୁନୁ ଦେଖତି ସରାରାଟ ପୁରା ସକାଳ ପୁଆ ଯାଏ। ହଁ। ମୁଇଁ ଭାବସି ମତେ ସକାଳ ପୁଆ ଝୁମରା ନାଇଁ ଲାଗତା, କେନ୍ତା କଲେ ଝୁମରା ନାଇଁ ଲାଗେ ଆଜ୍ଞା? ଓ, ତମେ ଅପରା ଦେଖିକି ତମକୁ ଝୁମରା ନାଇଁ ଲାଗବାର, ସକାଳ ପୁଆ ଅପରା ଦେଖୁଛ? ହଁ, ସକାଳ ପୁଆ ଝୁମରା ନାଇଁ ଲାଗତା ମତେ। ଯେ ତମେ ଦୁହି ଆଖି ଦେଖସ, ଗୁଟେ ଆଖି ଦେଖସ? ମୁଇଁ ଦୁହି ଆଖି ଦେଖସି ବାବା। ହେନୁ ତ କଥା ହେଲା। ବେଲେ କେନ୍ତା କରମି ଏଟା? ତମେ ଅପରା ନାଇଁ ଦିଆ ଜାଗା, ରେକର୍ଡ ହେବା ସବୁ ଇନ୍ତି ଦେଖ, ଗୁଟେ ଆଖି ଦେଖ। ଗୁଟେ ଆଖି? ହଁ, ଆର୍ ଘରକେ ଗଲେ ନା ହବ କା? ହଁ। ଗୁଟେ ଆଖି ଶୁଇବ। କେନ୍ତା ତୋର ଝୁମରା ହେଲା? ବୋଲୋ ସାୟା ବାବା କି। ଆର୍ ବଚ୍ଚା ଭକ୍ତମାନେ, କାର୍ କେନ୍ତା ଅସୁବିଧା ଥିଲା, ମାନେ କାର୍ କାଣା ହେଲା ନାଇଁ ହେଲା କହ, ବଚ୍ଚା ମାନେ କହ। ବାବା ଜୁହାର। ହୀରା ବେଟି। କହ ଭକ୍ତ କହ। ବାବା, ମୁଇଁ ମୋର୍ ଲାଇଫରେ ବହୁତ ବାବା ଦେଖିଛେଁ। ହଁ। ତୁମେ ଇ ସାୟା ବାବା କେନ୍ତା ହେଲ? ମୁଇଁ ତ ବିଲାଉଲ ବାବା ଦେଖିଛେଁ, ଚୋରି ବାବା ଦେଖିଛେଁ, ମୁକେଶ ବାବା ଦେଖିଛେଁ, ଖାକି ବାବା ଦେଖିଛେଁ, ନାଗା ବାବା ଦେଖିଛେଁ। ତ ଇ ସାୟା ବାବାର ରହସ୍ୟଟା କାଣା? ଇତାର ବି ରହସ୍ୟ ଅଛେ ବାବୁ। ଇଟା ସାୟା ବୋଇଲେ ଖାଲି ନାଇଁ ହୁଏ। ଇ ସାୟା ଦିନ ବେଲି ତଲେ ସି, ଆର୍ ଦେଲେ ସାୟା ଉଡ଼ସି। ବାବା। ଇଟା ଜଙ୍ଗଲି ବାବା ଇଟା। ବୋଲୋ ସାୟା ବାବା କି। ବାବା, ମୋର୍ ଆଉ ଗୁଟେ କ୍ୱେଶ୍ଚନ ପଚରାବାର ଅଛି। କହ, କହ, କହ। କି ମୁଇଁ ଯେନ୍କେ ବି ଗଲେ ମୋର୍ ଲାଇଫରେ କେନ୍ତା ଧୋକା ଖାଇଯିବି। କେନୁ, କେନ୍ ଗାଡ଼ି ଗୁଡ଼ା ପିଟି ପୁଟା ହେଲୁ ଭାଇ? ନାଇଁ ବାବା, ଗାଡ଼ି ଗୁଡ଼ା ନୁହେଁ ଯେ। କାଏଁ ସେ ହେଲୁ? ଟୁକେଲ ଚକ୍କରେ ଟିକେ। ଓହୋ, ତୋରଟା ଲୀଳା, ପ୍ରେମ ଲୀଳା ଚାଲିଛେ ନାଇଁ କେଁ? ନାଇଁ ହେଇପାରବାର ସେଟ୍ ଫେଟ୍। ନାଇଁ ବାବା, ବିଗିଡ଼ି ଯାଉଛି। ତୋର ମେଡିସିନ ଦରକାର ତ? ହଁ ବାବା, ତୁମେ ଯେନ୍ଟା କରବ ବାବା, ଏଟା। ମୁଇଁ ତୋତେ ନେଟ୍ ପ୍ୟାକ୍ ଦରକାର ନି କେଁ? ହଁ ବାବା, ଟିକେ ଦରକାର। ବୋଇଲେ ହେଟା ତୁଇ କେନ୍ ଗୁଟେ ଯୁଡ଼େ ଜାଗାନୁ ମାର୍ ବୁଡ଼ି ଖାଇଲୁ ନାଇଁ ଖାଇବାର କହ ତ? ନାଇଁ ବାବା, ମାର୍ ନାଇଁ ଖାଇବାର ଦେ, ଖାଇଲେ ନାଇଁ ହେବାର ଦେ। ହେ, ମାର୍ ନାଇଁ ଖାଇଲେ କେନ୍ ସେଟିଂ ହେବା ରେ? ଆଜ୍ ପହଲେ କାଲି ଚିଠି ନମ୍ବର ଦୁଇଟା ପାରି ଗୟା ହେବା, ବୁଝିଲୁ? ଏ ବୁଆ ରେ, ବୋଇଲେ ମାର୍ ଖାଇଲେ ଯେ ହେବା ବାବା ଏଇଟା। ଆଚ୍ଛା। ତୁମର ଲୀଳା ଗୁଟେ ମହାନ ହେ ବାବା। ବୋଲୋ ସାୟା ବାବା କି। ଠିକ୍ ଅଛେ ବାବା, ମୁଇଁ ଆଉଛେଁ ବାବା, ମୁଇଁ ଆଉଛେଁ। ତଥାସ୍ତୁ। ମଙ୍ଗଳବାରକେ ମଙ୍ଗଳବାର ଖାଲି ପେଟେ ଆଇବୁ ସକାଳୁ। ହଁ ବାବା। ଇନ ଡାଲମା ଖଟା ଫ୍ରି ହେ। ପାସ୍ତା ଆର୍ ମାନେ ଖାଇକରି ଏକଦମ ସେ। ହଁ ବାବା। ଠିକ୍ ଅଛେ। ବୋଲୋ ସାୟା ବାବା କି। ନମସ୍କାର ବାବା। ଜୁହାର, ଜୁହାର, ଜୁହାର। 250 କିଲୋମିଟର ନୁ ଆଇଛେଁ ବାବା। 250 କିଲୋମିଟର? ହଁ, ଚାଲି ଚୁଲା ହେଠି ହାବଡ଼ି କରି ଆଇଛେଁ। କଳାହାଣ୍ଡି। ଯେନ୍ କଥା ପଚରାଲେ ବାବା କହି ନଉଛନ୍ ବୋଇଲେ ସୁର୍ ପାଇଲେ ଆଇଛେଁ। ହଁ। ମଦ ପିଉଛେଁ, ମତେ ନିଶା କେନ୍ତା ଲାଗୁଛେ ବାବା? ମଦ ପିଉଛେ, ତମକୁ ନିଶା ଲାଗୁଛେ? ହଁ। ବୋଇଲେ ତମକୁ ନିଶା ଦରକାର ନାଇଁ କେଁ? ହଁ। ବୋଇଲେ ତମେ ଗୁଟେ କାମ କରବ। କାଁ କାମ କରମି ବାବା? ତମେ ମଦ ଏକଲା ପିଇ ଯାଏସ। ହଁ। ବୋଇଲେ ଦୁଇ ଚାରି ଲୋକ ନେବ ସାଙ୍ଗେ, ହଁ। ଆର୍ ମାନେ ପିଆବ ଆର୍ ତମେ ନାଇଁ ପିଇବ। ବୋଇଲେ ତମର ନିଶା ନାଇଁ। ଠିକ୍ ଅଛି। ଆରାମ ସେ ମେଡିସିନ ପୁରା ପକ୍କା। बोलो साया बाबा की। बोलो साया बाबा की। ନେକ୍ସଟ, ହୀରା ବେଟି। ବାବା ଭଲ ତ? ବାବା ସବୁ କଥା ଲାଗି। ବାବା। ଜୁହାର ବାବା। ଜୁହାର। ମୁଇଁ ଧାନ ଚାଷ କରିଛେଁ ବାବା। ମୋର୍ ଧାନେ ଲେଛା କେନ୍ତା ଲାଗି ଯାଉଛନ୍ ବାବା? ତୋର୍ ଧାନେ ତ ଖାଲି ଲେଛା ଲାଗୁଛେ, ଲୁକର୍ ଧାନେ ତ ମେଛା ପଲେଇ ଆଇଲାନ। ଉଷୋ ଉଷା ମାରିଥିଲୁ? ମାରିଛେଁ ବାବା। କାଁ କାଁ ଉଷୋ ମାରିଥିଲୁ ବୋ? ସବୁ, ସବୁ, ସବୁ ମାରିଛେଁ ବାବା। ପାରାସିଟାମଲ ଦେଇଥିଲୁ? ହେନ୍ତା ଉଷୋ ତ ମୁଇଁ ନାଇଁ ଜାନି। ହେ ତୋର୍ ହେ ଧାନେ ସିତଲିଆ ହେଇଛେ ହେଟା। ହେଥିରେ ଟିପି ମାନେ ସବୁ ପୁଡୁଛେ ଆର୍ ପଲେଇ ଯାଉଛେ। ହେଇଥିବା ବାବା, ହେନ୍ତା ହେଇଥିବା। ବୋଇଲେ ତୋର୍ ଧାନ ଚାଷ ତୋର୍ ରଖବୁ କି କେନ୍ତା କରବୁ ତୁଇ ଭାବୁଛୁ? କରମି ବାବା। ଯଦି ଚାଷ କରବୁ, ଲେଛା ଯଦି ସଫା କରବାର ଅଛି, ତ ଇ ଖେଡ଼ି କଲେ ଯଦି ତୋର୍ ଚାଷକେ ଛାଡ଼ି ନାଇଁ ବାବୁ। ଠିକ୍ ଅଛି। ଛାଡ଼ି। ଆଉ ଗୁଟେ ଜିନିଷ୍ ବାବା। ହଁ। ମୁଇଁ ଶୋଇଥିତି, ଆର୍ ଧାନ ତାର୍ ମାନେ ହେଡ଼କି ହେଇଗଲା, କେତନି ଧାନ ହେତା, ହେନ୍ତା କେଁ ପୂଜା ପାଠ ହେନ୍ତା ଜାନସ? ଅଛେ ହେନ୍ତା ପୂଜା ପାଠ ଯେ। ବୋଇଲେ କହିନେବ ଗୁଟେ। ପୂଜା କରମି। ହଁ। ଯେ ତୋତେ ବାବୁ ଚୁରେଇ ଯିବାର ପଡ଼ବା ତିଲେ। ଆର୍ ତାର୍ ଧାନ ହେବା ନା ଚୁରା ଲାଗ୍ସି। ଇ ହେଟା କେନ୍ତା ପୂଜା ହେ ବାବା? ହେଟା କିଛି ନି, ଧରଲେ ପିଟିବେ ନାହେଲେ ଛାଡ଼ି ନେବେ। ନାଇଁ ବାବା, ଟିକେ ଭଲ୍ କରି ଟିକେ ଦେବ। ହେଁ? ଯଦି ଅମରାଲେ ପିଟିବେ ନାହେଲେ ଛାଡ଼ି ନେବେ, ଧାନ ତ ଗଦା ହେ ନି। ଆର୍ କାଁ ରହେଲା କଥା? ବାକି ପୁରା ହେବା ତ? ପୁରା ଗ୍ୟାରେଣ୍ଟି, ପୁରା 24 ଘଣ୍ଟା ଗ୍ୟାରେଣ୍ଟି ଏଟା। ଠିକ୍ ଅଛେ ବାବା। ଜୁହାର ବାବା। बोलो साया बाबा की। ହୀରା ବେଟି। ବାବା ଜୁହାର। ଜୁହାର, ଜୁହାର ବତ୍ସ, ଜୁହାର। ବାବା, ମୁଇଁ ଗୁଟେ ବଡ଼େଟେ ଅଭିଯୋଗ ନେଇକରି ଆଇଛେଁ। ବୋଇଲେ ମୋର୍ ସଫଳତାକେ ନେଇକରି ଆଇଛେଁ ବାବା, ମୁଇଁ ଗୁଟେ। ତମର ଯେନ୍ ସଫଳତା ତମେ ନେଇକରି ତମର ସେ ସଫଳ ହେବା, ବିଫଳ ନାଇଁ ହେବା। ହାରି ଯାଉଛେଁ। ବେଲେ ବହୁତ ଲୋକର୍ନ ଶୁଣଲି, ଧାମର ନାଁ ଶୁଣଲି ବେଲେ ମୁଇଁ ଆଇଛେଁ ଟିକେ। କାଁ ତୁଇ ହାରି ଯାଉଛୁ? ବାବା, ହଁ। ମୁଇଁ ଦୁଇଥର ଇଣ୍ଡିଆନ୍ ଆଇଡଲ୍ ନ କଟିଗଲି ନ। ହଁ। ମୁଇଁ ଏନ୍ତା କାଣା କଲେ ମୁଇଁ ଦୁଇଥର ଜିତି ନେତି ବୋଲେ ପାରେ କି? ଦୁଇଥର? ହଁ। ମୁଇଁ ନିଜେ ରଜ କୁଇନ୍ ଥି ଦୁଇଥର ପାଇଛେଁ। ହେନ୍ତା? 2018 ଆର୍ 2023 କି। ହଁ, ହଁ, ହଁ। ବୋଇଲେ ଏଥର ତୁଇ 26 ଥି ମନି ଅମରି ଯୁ ଇଟା। ବୋଇଲେ ତୋର ଦରକାର ତ? ଏ ବାବା, ମୁଇଁ କେନ୍ତା କଲେ ପାଇମି ହେନ, ଜିତମି ପ୍ରାଇଜ୍ ଫ୍ରାଇଜ୍ ସବୁ? ଗୀତ୍ ଗାଇ ଜାନସୁ ବାବୁ ତୁଇ? କିଛି ନାଇଁ ଜାନେ, ଅଟେ ବି ନାଇଁ ଜାନେ। ତେ କୁଲାରୀ ପାସି ପିନି କିଛି ନି, ନମ ନମ ଶିବାୟ, ଓମ୍ ନମ, କିଛି ନାଇଁ ଜାନୁ? କିଛି ନାଇଁ ଆସବାର ମତେ। ବୋଇଲେ ତୋତେ ମେଡିସିନ ଦରକାର ଗୀତ୍ର ତ? ହେଥିଲାଗି ତ ଆଇଛେଁ ବାବା। ଠିକ୍ ଅଛେ, ତୋ ମେଡିସିନ ଦେଉଛେଁ। ଏଇଟା ତିନ୍ ନେ। ବାବା। ଆର୍ ଖାଲି ପେଟେ ଶୁଙ୍ଘବୁ, ନାଇଁ ଖାଇବୁ, ଶୁଙ୍ଘବୁ। କାନ୍ ଆଡ଼ୁ ଲଗାବୁ, ଶୁଙ୍ଘବୁ। ଯେନେ ସେନ୍କେ ଷ୍ଟେଜ୍କେ ଯିମି ଏଇଟା। ଷ୍ଟେଜ୍କେ ଯିବାରୁ ଶୁଙ୍ଘି ନେବୁ। ହଁ, ହଁ। ତୋର ମୁହଁ ଦେଖବୁ ପୁରା। ସ୍ପିକର ଦେଖବୁ, ଭଲ୍ୟୁମ୍, ଭଲ୍ୟୁମ୍। ବେଲେ କେନ୍ ଗୀତ୍ ଗାଇମି ଟିକେ ମତେ ବତେଇ ଦିଅ ଟିକେ, ଠିକ୍ ହେତା, କେନ୍ତା ହିସାବେ ଗାଇମି କାଣା? ଭଜନ ଗାଏସୁ କି ସମ୍ବଲପୁରୀ କି ରିମିକ୍ସ? ସବୁ ମିକ୍ସ ଗାଏସି। ଓ, ସବୁ ଡାଲମା ହେବ। ବାବା, ମତେ ଟିକେ ଗାଇକରି ଟିକେ ଦେଖ ଟିକେ। ବୋଇଲେ ତୋତେ ରିମିକ୍ସ ଦରକାର ନି? ହଁ ବାବା। ଏ କଲାବତୀ, କଲାବତୀ, ସୁଧରିଲନି କଲାବତୀ, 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 ସୁଧରିଲନି କଲାବତୀ, ଲାଲ ମନ୍ଦାର, ଲାଲ ମନ୍ଦାର, ଲାଲ ମନ୍ଦାର, ସୁନ୍ଦର। बोलो साया बाबा की ଜୟ। ବାବା। ହଁ ବତ୍ସ। ଆଉ ଗୁଟେ କ୍ୱେଶ୍ଚନ ପଚରାମି ବାବା। ପଚର ବତ୍ସ, ପଚର। ଇଏ ନନ୍ଦିନୀ ନାଚୁଛେ ସାଇଡ୍‌ରେ ଇଟା ତମର। ହଁ ବାବୁ। ଇ ବାବୁଟା ଶିଳ୍ପା ହେଟେ। କେନ୍ଟା ଏ ବାବୁ? ଦିଟା। ଦି ତ ଶିଳ୍ପା, ବାକି ତାର ଗୁହିରା ବୁଟା ନି କେଁ? ଖୁବ୍ ବୁଟା, ବୁଟା, ଖୁବ୍। ଠିକ୍ ଅଛି ବାବା, ଇ ଶିଳ୍ପାକେ ପାଇଲ? ଶିଳ୍ପା ତ ଆମର ସବୁଲେ ପୁରା ମୁର୍ଦିଂ। ବାବା। ମୁଇଁ ଯାଏସି। ସାଉଣ୍ଡ ସିଷ୍ଟମ ପାଇଲ, ମୁଇଁ ଗଲି। ଠିକ୍ ଅଛି, ଯ, ତମେ ତ ତମର ସାଉଣ୍ଡ ଫାଉଣ୍ଡ ସବୁ ଯ, ଆଚ୍ଛା, ଯ। ଠିକ୍ ଅଛି। ଠିକ୍ ଅଛି, ଯ। ହଁ ବାବା, ମୋର୍ ମନେ ଗୁଟେ ଦୁବିଧାରେ ରହେଲା ବାବା ଟିକେ। ତମେ ଇହାଦେ ଦେଇଥିଲ କାଏଁ ଯେ ବତ୍ସ? ହଁ, ମୋର୍ ଗୁଟେ ଶଙ୍କାରେ ରହିଗଲା ବାବା, ଆଜ୍ଞା। କାଏଁ ଶଙ୍କା, କାଏଁ ଲଙ୍କା, ତମର ଡିମ୍କାଟା କହ ଯେ। ଆପଣ ରଜ କୁଇନ୍‌କେ ଦୁଇଥର ଜିତିଲେ କି ନି? ହଁ, ମୁଇଁ ଦୁଇଥର ରଜ କୁଇନ୍ ଜିତିଲି। ବେଲେ ଆପଣ ସାଜା ପିନ୍ଧିଛନ୍। ହଁ, ସାଜା ତ। ଆଗାଡ଼ ଫେର୍ ଡାବୁଛନ୍ ଯାକେ ତାମାନେ ଏଟା। ହଁ, ଏଟା ଆମର ସ୍କୋୟାର ଫୁଟ ଯାଇଛେ। ବେଲେ ମୋର୍ ମନେ ଗୁଟେ ଦୁବିଧାଟେ ଅଛେ, ଦୁବିଧା। ଗାଁବାଲି ଦୁବିଧା ତାର୍ ମାନେ। ହଁ, ଗାଁବାଲି ଦୁବିଧା। କହ, ତମରଟା ଅସୁବିଧା କଣ? ଆପଣ ମାଇଆନ୍ କି ଏର୍ରାନ୍ କି ରଙ୍ଗବାନ୍ କେନ୍ଟା ଆଜ୍ଞା, ମୋର୍ ଗୁଟେ ପ୍ରଶ୍ନଟେ ରହିଗଲା। ଠିକ୍ କହୁଛେ, ଠିକ୍ କହୁଛେ। ବଢ଼ିଆ ଅଛି। ଏଟା ତ ବଡ଼େ ବଡ଼ କ୍ୱେଶ୍ଚନଟେ ପଚାରିଲେ, କ୍ୱେଶ୍ଚନର ଉତ୍ତର ଦେମି। ମୋର୍ ବତ୍ସ ବହୁତ ରୂପ ଅଛି। ସାୟା ପିନ୍ଧଲେ ମୁଇଁ ସାୟା ବାବା ଗୁଟେ ରୂପ ଗଲା, ଇଟା ପିନ୍ଧଲେ ରମା ବାବା ବୋଲି। ହଁ ବାବା। ଆଏ, ସବୁ ଖୁଲି ଡ୍ରେସ୍ କଲି, ମୁଇଁ ହିରୋ ବାବା ହେଲି। ହଁ। ଆର୍ ଫିର୍ ବାବା ମୋର୍ ଅଛେ ପ୍ରୋଗ୍ରାମ ମାନେ, ଯେନ୍ଟା କି ତମକୁ ଫିର୍ ମୁଇଁ ଏକ୍ସଟ୍ରା କ୍ଲାସ୍ ନେଇ କହି ପାରମି। ଆମେ ସେ ବହୁରୂପୀ ଏଣ୍ଡୁଅ ମାନେ। ବହୁରୂପୀ ଏଣ୍ଡୁଅ, କେତେ ଲଟକି ନେମି, ଝଟକି ନେ ଆପଣ ଜାନି ନାଇଁ ପାର। ବାବା, ମୁଇଁ ଗାଁ ବାଲିକୁ କହେମି ସିନେ। ହଁ, କହେବ। ବାବା ମାଇ ବିହାନ, ଏର୍ରା ବିହାନ, ରଙ୍ଗ ବିହାନ, ପେଣ୍ଟ ସାର୍ଟ ପିନ୍ଧଲେ ହିରୋ ବିହାନ। ଭିଲେନ ବିହାନ। ହଁ, ବହୁରୂପୀ ଏଣ୍ଡୁଅ ବୋଲସି। ବହୁରୂପୀ ଏଣ୍ଡୁଅ ବୋଲସି। ମୁଇଁ ଗାଁ ବାଲିକୁ କହିନେମି ସିନେ ବାବା। ତାଙ୍କର ଚାରଟା ଶୋ ଚଲସି ବଲବ। ଠିକ୍ ଅଛେ ବାବା। ଡେ, ନାଇଟ୍, ଦିନ, ଦୁଇପହର। ଠିକ୍ ଅଛେ। ହଁ ବାବା, ଇ ଖେଡୁକେ ଟିକେ ନିଘା କରି, ଇବା ଝଡ଼କି ଇବା କେନ୍ତା କହୁଛ, ଟିକେ ଦେଖ, ନିଘା କରି ରଖିଦେବ ନା। ନାଇଁ, ନାଇଁ, ଇଟା ଶିଳ୍ପା। ଓ, ହେନ୍ତା କେଁ? ଶିଳ୍ପା ଇହାଦେ ହେଇଛି। ହଁ, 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 ଶିଳ୍ପା ଆମର ପୁରା ଗୁହିରା ପୁନା ପରେ। ଗୁହିରା ମଞ୍ଜା ତାମାନେ ଇଟା। ପୁରା, ହଁ, ପୁରା ଗୁହିରା ମଞ୍ଜା। ହଁ, ହଁ। ଇଟା ଠିକ୍ ଅଛେ ବାବା, ମୁଇଁ ଗଲି ସିନେ। ଠିକ୍ ଅଛେ, ବସିଅ। ଓ ସାୟା ବାବା କେ। ଆର୍ କାର କାର ମାନେ କାଣା ପଚରାବାର ଅଛେ, ବସିଅ। ନାଇଁ, ନାଇଁ। ନାଇଁ ବାବା, ହେଲା ଆମରଟା। ଯେନ୍ଟା ହେଇଗଲା। ହଁ। ତୁମର ପଚରା ପଚରି। ଖାଲି ପେଟେ ସବୁ ହେଇଛ? ହଁ। ହଁ। ଖାଇକରି ଯିବ। ବୋଇଲେ ବସିଅ ମାନେ, ହଁ। ଆମେ ଗୁଟେ ଭଜନ ଟେ ଆରମ୍ଭ କରି କରି, ହଁ। ସବେ ନିଜ ନିଜ ଜାଗା ଯିମା, ହେଲା? ହଁ। ଦେଖ। କାହିଁ ଗଲା ମୋର୍ କାହିଁ ମାରିକେ ମୋରି ସହଜରୀ। କିଏ ରେ ଟୋକା ରେ, କିଏ ରେ ଟୋକା ରେ, ନୀଳମଣିକେ ସୁନା ମାଣିକେ, ହେ ନୀଳମଣି ଜଗବନ୍ଧୁକେ। କୃଷ୍ଣ ହାୟ କୃଷ୍ଣ ବୋଲେ ରାମ। କୃଷ୍ଣ ହାୟ କୃଷ୍ଣ ବୋଲେ ରାମ।